ଫ୍ରେଣ୍ଡ, ଜୟ ଜଗନ୍ନାଥ, ସମସ୍ତଙ୍କୁ ନମସ୍କାର। କେମିତି ଅଛନ୍ତି ସାଙ୍ଗମାନେ? ଆଶା କରୁଛି ସମସ୍ତେ ବହୁତ ଭଲରେ ଥିବେ। ତ ମୁଁ ବି ଭଲରେ ଅଛି। ଚାଲନ୍ତୁ, ସକାଳୁ ସକାଳୁ ବ୍ଲଗ୍ଟି ଆରମ୍ଭ କରିବା। ହେଲା, ମୁଁ ତ 5ଟାରୁ ଉଠି ଯାଇସିନି, ଉଠିକି ଝାଡ଼ୁ ଫାଡ଼ୁ କରିଦେଲି। ତାପରେ ଏବେ ଚାଲନ୍ତୁ, ମୁଁ ଚା ବସେଇ ଦିଏ ଆଗ ଟିକେ, କାହିଁକିନା ବାପା ଯିବେ ନା ତାଙ୍କ କାମରେ, ତ ଚା ଟିକେ ବସେଇଦେବା। ତ ଟିକେ ତେଜପତ୍ର ପାଇଁ ଆସିଥିଲି, କାହିଁକିନା ଯେହେତୁ ଚାରେ ପଡ଼ିବ। ତ ଏଠି ମୁଁ ପାଣି ଗରମ କରିଦେଇଛି। ତ ଏବେ ଅଦା ଟିକେ ବି ଆଣିକି ପକେଇବା। ଏପଟେ ଆମର ଅଦା ଅଛି। ଏଠି ପାଣି ଗରମ ହେଇଯାଇଛି। ଏଠି ଆମ ଚା ଫୁଟି ଆସିଲାନି। ଏବେ ଚା ପତି ପକେଇଦେବା। ଆମର ରେଡ଼ି ହେଇଗଲା। ତ ଚାଲନ୍ତୁ, ଏବେ ନେଇଦେବା। କଡ଼ା ଗରମ କରିଦେଇଛି। ଏଠି ପିଆଜ କାଟିଛି ଆଉ ପୋଇ ପତ୍ର କିଛି କାଟିକି ବାଇଗଣ ସହିତ ଆଉ ମିକ୍ସ କରିକି ଏବେ ଟିକେ ଭଜାଟେ ବନେଇବା। କାହିଁକିନା ମସଲା ତରକାରୀ ସବୁଦିନ ଖାଇ ଖାଇ ଆଜି ଟିକେ ଖାଲି ଏଠି ମୁଁ ଟମାଟୋ ଆଉ ପିଆଜ କାଟିଛି। ତ ଚାଲନ୍ତୁ, ରୋଷେଇ ଆରମ୍ଭ କରିବା। ହେଲା, ତେଲ ଏଠି ପୁରା ଗରମ ହେଉଛି। ତ ଏଠି ମୁଁ ଭଜା ବସେଇ ଦେଇଛି। ପୋଇଟା ଟିକେ ପରେ ପକେଇବା, କାହିଁକିନା ଏଇଟା ଟିକେ ଭାଜି ହେଇସାରୁ। ମାନେ ଦେଖନ୍ତୁ, ମୁଁ ଛେଳି ଚରେଇ ନେଇକି ଆସିଛି। ତ ସେ ବେଡ଼ା ପହଞ୍ଚି ଯାଇଛି। ଆଉ ଏଠି ଆମର ତଳା ବି ହେଇଯାଇଛି। ଦେଖନ୍ତୁ, ମାନେ ଲଗେଇବା ପାଇଁ ହେଇନି, କିନ୍ତୁ ତଳା ହେଇଯାଇଛି। ତ ଚାଲନ୍ତୁ, ମୁଁ ଆପଣଙ୍କ ବ୍ୟାକ୍ କ୍ୟାମେରା ଦେଖାଉଛି। ହେଲା ସାଙ୍ଗମାନେ, ଏଠି ଆମର ତଳା ପକା ହେଇଥିଲା ବେଡ଼ା ପାଇଁ ଯୋଉ, ତ ଏପଟେ ଛେଳି ଚରୁଛନ୍ତି। ତ ଖାଇନି, ପଳେଇ ଆସିଛି। ତ ମା ଆସିଲେ ମୁଁ ଘରକୁ ଯିବି। ତ ଏମିତି ସବୁ କାମ ଚାଲିଛି। ଆଉ ବିଲ କାମ ତ ଆରମ୍ଭ ହେଇନି, ତଳା ଫଳା ସବୁ ପକା ଚାଲିଛି ଆଉ। ପଳେଇ ଆସିଲେ ବେଳେ ପଳେଇଲା ଭବାନୀପାଟ ସେ।